Welcome to my YouTube channel, guys. ଇ ଭିଡିଓରେ ଆମେ ଜାନମା କି RSI କେତେବେଲେ ଆମକୁ ବାଏ ସିଗ୍ନାଲ୍ ଦେସି ଆଉ କେତେବେଲେ ସେଲ୍ ସିଗ୍ନାଲ୍ ଦେସି। କେତେ ଲୋକ୍ RSI କେ ଭଲ୍ କରି ୟୁଜ୍ ନି କରବାର୍ ଆଉ କହେସନ୍ କି RSI ଗଲତ୍ ଏ। RSI ତ ସିର୍ଫ ଗୁଟେ ଇଣ୍ଡିକେଟର୍ ଏ, ସେଟା କାମ୍ ନି ଦିଏ। ଲେକିନ୍ RSI କାମ୍ ଦେସି। କାହାକେ କାମ୍ ଦେସି? ଯିଏ ଭଲ୍ କରି RSI କେ ୟୁଜ୍ କରବା, ସେତାକେ ଖାଲି RSI trade ଦେସି। ଆରୁ ନାଇଁ ତ ଫେର୍ ବାହାନା ତ ଗୁର୍ଦୁଟେ ଅଛେ। ଆପଣଙ୍କ ଯଦି ଲସ୍ ହେଇଯିବା ବେଲେ ଆପଣ କାଣା କରବେ କି RSI ଗଲତ୍ ଏ, ଯଦି ଆପଣଙ୍କ ପ୍ରଫିଟ୍ ହେଇଯିବା ବେଲେ RSI ଭଲ୍ ଏ। ଆମେ ଯଦି ଗୁଟେ ଜିନିଷ୍କେ ଦେଖମା ବେଲେ ସେୟାର ମାର୍କେଟରେ ତ କେତେ ଲୋକ୍ ଆଇଲେ ଆରୁ କେତେ ଲୋକ୍ ଗଲେ, କେତେ ଲୋକ୍ ନୁକସାନ୍ କରଲେ, କେତେ ଲୋକ୍ ପ୍ରଫିଟ୍ କରଲେ, କିଛି ହିସାବ୍ କିତାବ୍ ନାଇଁନ। ଖାଲି ସେ ଲୋକମାନେ ଇଥିନ୍ ଟ୍ରେଡ୍ କରସନ୍ ଆରୁ ଟ୍ରେଡ୍ କରିକରି ପ୍ରଫିଟ୍ ନେସନ୍, ଯେନ୍ ମାନକୁ ନଲେଜ୍ ଅଛେ ଭଲ୍ କରି। ଯଦି ଆପଣ ବି ଇହାଦେ ନଲେଜ୍ ନେବାର୍କେ ଚାହୁଁଛନ୍ ବେଲେ ଇ ଭିଡିଓରେ ଆପଣଙ୍କୁ RSI ର ବିଷୟରେ ଭଲ୍ କରି ଜାନା ପଡ଼ବା। ଆଜ୍ ଆମର୍ ମେନ୍ ଟପିକ୍ଟା ହେଲା RSI। ଆପଣ ଗୁଗଲ୍ରେ ୟା କ୍ରୋମ୍ ବ୍ରାଉଜର୍ରେ ସର୍ଚ୍ଚ କରବାର୍ ଅଛେ tradingview.in। tradingview.in ସମକରନ ପହଲା ୱେବସାଇଟ୍ ଓପନ୍ ହେବା। ଏଟା tradingview.in, ଏଟା ସେ ୱେବସାଇଟ୍ର ନାମ୍ ଏ। ଏଥିନ୍ ଆପଣ କ୍ଲିକ୍ କରବେ। କ୍ଲିକ୍ କରଲା ପରେ ଆପଣଙ୍କୁ ଓପନ୍ କରବାର ଅଛେ ନିଫ୍ଟି 50ର ଚାର୍ଟ। ନିଫ୍ଟି 50ର ଚାର୍ଟ ଓପନ୍ କରଲା ପରେ ଏଥିରେ ସେଟିଂ କାଣା କରବାର ଅଛେ ଇଥିନ୍, ସେ ସେଟିଂଟା ଆମେ ଜାନମା, RSI କେ କେନ୍ତା କରି ୟୁଜ୍ କରବାର ଅଛେ। ଇଣ୍ଡିକେଟର୍ରେ ଯିବେ ଆରୁ ଇନ ଇଣ୍ଡିକେଟର୍ ଲିଖା ହେଇଛେ ବେଲେ ଇଣ୍ଡିକେଟର୍ରେ ଇଣ୍ଡିକେଟ୍ ସର୍ଚ୍ଚ ମାରବେ RSI, relative strength index. ମୋଟ ତ RSI search କରାହେଇଛେ ବେଲେ ଇନ ଇଟା ଆଗଲନୁ ଲାଗିଛେ, ଆପଣ ସର୍ଚ୍ଚ କରିବେ RSI। RSI ର ସେଟିଂ କରିଦେବେ। RSI ର ସେଟିଂକେ ଯିବେ ଆରୁ ସେଟିଂରେ RSI ଅପର ବ୍ୟାଣ୍ଡ କରବାର ଅଛେ 60, ଆଉ RSI lower band କରବାର ଅଛେ 40। ଆଉ ତାପରେ RSI ବସେଟ୍ MA କେ କରିଦେବାର ଅଛେ କ୍ଲୋଜ୍। ଆଉ ତାପରେ ଓକେ પર କ୍ଲିକ୍ କରିଦେବାର ଅଛେ। ଯେନ୍ତା ଆପଣ ଓକେ ଥିନ୍ କ୍ଲିକ୍ କରବେ, ସେଥି ସେ ଟ୍ରେଡ୍ କେନ୍ତା କରି ନେବାର ଅଛେ ଆମକୁ। ଟ୍ରେଡ୍ ନେବାର୍ ଲାଗି ଦେଖୁନ୍, ଆପଣ ସମକରନୁ ଆଗଲେ ଦେଖୁନ୍, ଇନ ଗୁଟେ, ଇନ ଏଟା RSI ତଲକେ ଦିଖାଲା। 40ରୁ ଯେତେବେଲେ ତଲକେ ଆଇବା, ସେତେବେଲେ ଆପଣଙ୍କୁ ସେଲ୍ କରିଦେବାର ଅଛେ। ଯେତେବେଲେ 40ରୁ ତଲକେ ଆଇବା, ସେଲ୍ କରବାର ଅଛେ। ଆରୁ ଯେତେବେଲେ 60ରୁ ଉପରକେ ଯିବା, ସେତେବେଲେ ଆପଣଙ୍କୁ ବାଏ କରବାର ଅଛେ। ବେଲେ ଇଟା ଟିକେ ବ୍ୟାକ୍ ଟେଷ୍ଟିଂ ଦେଖିଦଉଁ ଆପଣ ସବେ। ଏ ଦେଖୁନ୍, ଇନ ଇଟା RSI cell signal ଦେଲା, RSI cell signal ଦେଲା, ଆପଣ ସେଲ୍ କରବେ। ଆରୁ RSI ଯେତେବେଲେ ବାଏ ସିଗ୍ନାଲ୍ ଦେବା, ସେତେବେଲେ ବାଏ କରବେ। ଦେଖୁନ୍ ଆପଣ, ଇନୁ ଇଟା RSI bye signal ଦେଲା, 60ରୁ ଉପରକେ ଅଛେ RSI, 60ରୁ 65ରେ ବି ଆପଣ ଘିନି ପାରବେ ଇନୁ। ଇନୁ ଘିନବେ ବେଲେ RSI କେତେ ଉପରକେ ଗଲା, ଦେଖୁନ୍ ଆପଣ ନିଜେ ଦେଖୁନ୍ କେତେ ଉପରକେ ଗଲା। ହଁ, ମୁଇଁ ଗୁଟେ କଥା କହୁଛେଁ, ଯଦି ଆପଣ ଟ୍ରେଡ୍ କରବେ, ଭଲ୍ କରି ଟ୍ରେଡ୍ କରବେ ବେଲେ ପ୍ରଫିଟ୍ ସମକିନର୍ ହେବା ପ୍ରଫିଟ୍, ଲେକିନ୍ ଖାଲି ଇମୋସନାଲ୍ କଣ୍ଟ୍ରୋଲ୍ କରୁନ୍ ଆପଣ, ଆଉ ତାପରେ ଦେଖୁନ୍ ପ୍ରଫିଟ୍ କେତେ ହେବା ଯେ। ଆପଣ ହିସାବ୍ ବି ନି କରିପାରବେ ପ୍ରଫିଟ୍ କେତେ ହେବା। ମାସ୍କେ ଯଦି ଆପଣ 10,000 ୟା 20,000, 15,000 ଟଙ୍କା ବି କମଉଛନ୍ ବେଲେ ଆପଣର୍ ଲାଗି ଗୁର୍ଦୁ ଏ। ସେଥିପାଇଁ ମୁଇଁ ଆଜ୍ କହୁଛେଁ କି RSI କେ ଟିକେ ଭଲ୍ କରି ୟୁଜ୍ କର। RSI use କରି କରି ଆପଣ ଦେଖିବେ କି କେନ୍ତା ଆପଣଙ୍କ ପ୍ରଫିଟ୍ ହଉଛେ ଆରୁ କେନ୍ତା ପ୍ରଫିଟ୍ରେ ଗୁର୍ଦୁ ଲୋକ୍ ଏନ୍ତାଟା ଅଛନ୍ କି ଇହାଦେ ଟିକେ ପ୍ରଫିଟ୍ କଲେ ଆରୁ ଫେର୍ ସେଟା ଲସ୍ରେ କନଭର୍ଟ ହେଇଯାସି। ଲେକିନ୍ ଆପଣଙ୍କୁ ଏନ୍ତା ନି କରବାର୍ ଅଛେ। ଆପଣଙ୍କୁ କରବାର୍ ଅଛେ ଖାଲି ଗୁଟେ ଟ୍ରେଡ୍, ଦିନେକେ ଗୁଟେ ଟ୍ରେଡ୍। ଖାଲି ଆପଣ ଯଦି ବିଗିନର୍ ଅଛନ୍ ବେଲେ ଆପଣ ଖାଲି ଦିନକୁ ଗୁଟେ ଟ୍ରେଡ୍ ନେବାର୍ ଅଛେ, ଆରୁ ଗୁଟେ ଟ୍ରେଡ୍ ନେଇକରି ଖାଲି ସ୍କ୍ରିନ୍କେ ବନ୍ଦ କରିଦେବେ ଖାଲି, ବସ୍, ଆଉ କିଛି ନି। ଆପଣ ଚାହେବେ ବେଲେ ଫୋରେକ୍ସରେ ବି ଟ୍ରେଡିଂ କରିପାରନ୍। ଫୋରେକ୍ସରେ ତ ଆଉ ବି ଭଲ୍ ହେବା। ଫୋରେକ୍ସରେ ଟ୍ରେଡିଂ କରିକରି ଦେଖୁନ୍, ଆପଣଙ୍କ ପ୍ରଫିଟ୍ ଜହ ହେବା। ଫୋରେକ୍ସରେ ତ ଏନ୍ତା ଏ କି ଇଟା କୋଇନ୍ ଏ, ଉପରକେ ଯିବା କି ତଲକେ ଯିବା ଅଛେ, ସେଟା ଆମକୁ ବତାବାର୍କେ ପଡ଼ବା। ବେଲେ ଆପଣ ଫୋରେକ୍ସରେ ବି ଟ୍ରେଡ୍ କରିପାରନ୍। ଫୋରେକ୍ସର ଇଟା ଏ, ଦେଖୁନ୍ ଆପଣ, ଫୋରେକ୍ସର ୟୁରୋ USDT, GBP USDT, USDT JPY, ଏଥିନ୍ ଆପଣ ଟ୍ରେଡ୍ କରିପାରନ୍ ଫୋରେକ୍ସରେ ବି। ଫୋରେକ୍ସ ବି ଭଲ୍ ଏ ଟ୍ରେଡ୍ କରବାର୍ ଲାଗି। RSI କେ ଦେଖିକରି ଯଦି ଆପଣ ଫୋରେକ୍ସରେ ଟ୍ରେଡ୍ କରିବେ ବେଲେ ବି ଭଲ୍ ଏ। ଆପଣ ଯଦି ଦିନେ ଖାଲି ଇ ଜିନିଷ୍କେ ଟିକେ ଆପ୍ଲାଏ କରିକରି ଦେଖୁନ୍ ଆରୁ ଦେଖ ପ୍ରଫିଟ୍ କେତେ ହେବା ଯେ। ଆରୁ ତାପରେ ଯଦି ଆଉ ଜାନବାର୍ ଅଛେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ବେଲ୍ ଆଇକନ୍କେ କ୍ଲିକ୍ କରବେ। ଆଜିର୍ ଭିଡିଓରେ ଏତ୍କି, ଆଉ ମିଲମା ନେକ୍ସଟ ଭିଡିଓରେ। ଧନ୍ୟବାଦ।